ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବଢ଼ିଆ ଥିବେ। ଆଉ ଇଟା ସକାଲୁ ସକାଲୁ ଆମର୍ ସାଇମନ୍ ଖାନା ପିନା କରିକିରି ଫେର୍ ଇଟା ମୁଢ଼ି ଖାଏବାର୍ ଲାଗି ମତେ ମାଙ୍ଗଲା, ତ ମୁଇଁ ଇଟା ତାକେ ମୁଢ଼ି ବାହାର କରି ଦଉଥିଲି। ଧର ବାବା। ଯା। ବସିକିରି ଖା ହେନେ। ସାଇମନ୍ ମୁଢ଼ି ଖାଉଛେ ବାବୁ। ଆଜ୍ ଘର୍ ଘୁରା ପୁରା ସକାଲୁ ସକାଲୁ ନ ଉଠିକିରି ସଫା କରି ଦେଇଥିଲି। ଆଉ ଇଟା ଦେଖୁନ୍, ପୁରା ଇଏ ସାଇମନ୍ ବି କାଁ କରସି, ଖାଏସି ଯେ ପୁରା ବୁଲି ବୁଲିକିରି ଖାଏସି। ଏନେ ତାକେ ବିସ୍କୁଟ ଦେଇଥିଲି, ସବୁକେ ପୁରା ଇଆନେ ପୁରା ବିଛେଇ ଦେଇଛେ। ଏଟା କାଏଁ ପୁରା ଯେତେ ସବୁ ସଫା କଲେ ବି ଟିକେ ଟାଇମ୍ ଲାଗି ଖାଲି ସଫା ରହିଥିସି ଘରଟା। ଆଜ୍ ମୁଇଁ ଯେନ୍ ଉପର କୁର୍ତ୍ତୀଟା ପିନ୍ଧିଛେଁ, ଇଟାକେ ମୁଇଁ ପୁରା ବର୍ଷେ ପରେ ଯାଇକିରି ପିନ୍ଧୁଛେଁ। ଇନେ ଟିକେ ଦେଖି ପାରୁଥିବେ, ମୁଇଁ ଇଟା ଦେଖଉଛେଁ, ମୋର୍ କେନ୍ତା ମାନେ ଟିକେ ଟିକେ ଲୁଜ୍ ହେଇଛେ। ଆଉ ମୁଇଁ ମାନେ ୱେଟ୍ ତ ବେଶୀ ଲୁଜ୍ ନି କରି, କିନ୍ତୁ ଇଞ୍ଚେସ୍ ଲସ୍ କରିଛେଁ। ଆଉ ଇଟା ମୋର୍ ଇ ଡ୍ରେସଟା ଟିକେ ଟିକେ ନି, ମୋର୍ ହାତ୍ ଡେଣାନୁ ଆଉ ତଲକେ ବି ନି ଆସୁଥାଏ। ଆଉ ଇଟା ଏଖେନ୍ ଟିକେ କମିଛେ ବେଲେ ଇଟା ପୁରା ପିନ୍ଧି ହେଲେ ହଉଛେ, ନାହେଲେ ମୁଇଁ ସେ ମୋର୍ ଇ ଛାତିନୁ ପୁରା ରହି ଯାଉଥାଏ ଇ ଡ୍ରେସଟା, ଆଉ ପିନ୍ଧି ବି ନି ପାରୁଥିଲି, ହେନ୍ତା ନ ରଖି ଦେଇଥିଲି ଇଟା। ଆଗେ ଇଟା ମତେ ଢିଲା ହଉଥିଲା, ଆଉ ନ ଢିଲା ହଉଥିଲା, କିନ୍ତୁ ଇ ଆମର୍ ବାବୁ ହେଲା ପରେ ଇ ସବୁ ପୁରା ଟାଇଟ୍ ହେଇଯାଉଛେ। ହେଦିନେ ଇ ଫ୍ରୁଟ୍ସ ମାନେ ଆନିଥିଲୁ, ବେଶୀ ଦିନ ନି ହେବାର୍। ଇ କେଲା ତ ବେଶୀ ଦିନ ନି ରହେସି ନା, ପୁରା 2 ଦିନ ଥି ଦେଖବେ ପୁରା ପାଚି ପୁଚା ଯିସି। ଆଉ ଇଟା ପୁରା ଦର୍ଜନେ ଲେଖେ ଆନିଥିଲୁ, ଇଟା ପୁରା ପାଚି ଯାଉଛେ। ହେଲେ ଇଟାକେ ମୁଇଁ ଆଜ୍ ସେ କେଲାରେ କେକ୍ ବନାସନ୍, ହେନ୍ତା ବନାବି ଭାବୁଛେଁ। ସାଇମନ୍ ବି ତାର୍ ମନ୍ ଲାଗଲେ ଖାଏସି, ନାହେଲେ ନି ବି ଖାଏ। ଆଉ ମୁଇଁ ବି ହେନ୍ତା, ମତେ କେଲା ଏତେ ପସନ୍ଦ ନି, କିନ୍ତୁ ମୁଇଁ ସେ ଓଟ୍ସ କାଏଁଥି ମିଶେଇକିରି ଖାଏସି। ଆଉ ଇଟା ଏନ୍ତା ନ ଅଛେ, ଆଉ ବେଶୀ ଦିନ ରହିଯିବା ହେଲେ ପୁରା ସଢ଼ି ଯିବା। ତ ଇଟାକେ ମୁଇଁ ଆଜ୍ କେକ୍ ବନାବି କହୁଛେଁ। ଆଉ ଖାଇବୁ ବାବୁ? ଆଉ ଦେ, ଆନ୍, ହେ ମୁଢ଼ିଟା ଆନ୍ ତ, ହେ ଡବାଟା ଆନ୍, ହେ ଡବାଟା ଆନ୍, ମୁଢ଼ି ଡବା ଆନ୍। ଦେ, ଇଦି ଦେ, ଇଦି ଦେ, ଇଦି। ମତେ ଧରା। ଦେ। ଦେ, ମୁଢ଼ି ଡବାଟା ଦେ। ଦେ। ହଁ, ଗୁଡ୍ ବୟ। ସାଇମନ୍‌କେ ମୁଢ଼ି ଖାଇକେ ଭଲ୍ ଲାଗିଛେ, ପୁରା ସାରିଦେଲା। ଯେନ୍ ଦେଇଥିଲି ଆଗେ ମୁଢ଼ିଟା, ଇଟା ଆଉ ଥରେ ଖାଏମି କହୁଛେ, ଆଉ ପ୍ଲେଟ୍ ଆନିଛେ। ଧର୍ ବାବା, ଧର୍, ଧର୍। ନି ପକାବୁ। ଯା, ବସିକିରି ଖା। ଛୁଆମାନକେ ଯେନ୍ଟା ଭଲ୍ ଲାଗିଥିସି ତ ଭଲ୍ ଲାଗିଥିସି, ସେଇଟାକେ ମାନେ ଖାଉଥିବେ। ଆଉ ନାହେଲେ ଯଦି ଭଲ୍ ନି ଲାଗିଥିବା ହେଲେ ଯେତେ ମାନେ ସୁଆଦ୍ ଜିନିଷ୍ ଦେଇଥିବେ ନା ହେଲେ ବି ନି ଖାଅନ୍। ଆଉ ଇଟା ଗୁରସ୍ ଆମେ ଲିଟରେ କେତେ ଆନିଥିଲୁ। ଆଉ ଇଟା ଆମେ ଆଜକାଲ୍ ମା ପୁଅ ଆମେ ପିଉଛୁଁ ନ ଦୁଇ ଜଣେ ମାନେ ଗୁରସ୍। ଆଉ ଇଟା ଫେର୍ ସେ ମୁଢ଼ି ଖାଇକିରି ବି ତାର୍ ମନ୍ ନି ଭରଲା ବେଲେ ଫେର୍ କେଲା ଇଟା ତାକେ ଦେଇଛେଁ, ଇଟା ଖାଏଲା କେଲା ବି। ତାକେ ଏନ୍ତା ମାନେ ଉଠିକିରି ତାକେ ବହୁତ ଭୋକ୍ ଲାଗ୍ସି, ହେଲେ ଇଟା ସେଟା କରିକିରି ଖାଉଥିସି। ତ ମୁଇଁ ଇଏ ହେଇଥିର୍ ଲାଗିନ୍ ଯଦି ନି ଦେବେ ତାର୍ ହିସାବର ଖାଏବାରଟା ହେଲେ ପୁରା ବହୁତ ପୁରା ହଇରାଣ କରିଦେସି। ତ ମୁଇଁ ହେନ୍ତା ଇଟା ସେଟା ରଖିଥିସି ଯେ ଇଟା ଟିକେ ସେଟା ଟିକେ କରି କରି ଟିକେ ଟିକେ ଦଉଥିସି। ଆଉ ଇଟା ଗୁରସ୍ ଆମର୍ ବଲକି ଯାଇଥାଏ। ଆଉ ଇନେ ସାଇମନ୍ ବି ଖେଲଲା ଖେଲଲା, ଇଏ କରଲା ଆଉ ତାପରେ ଶୁଇ ପଡ଼ଲା। ଆଉ ଇଏ ଶୁଇଲେ ଟିକେ ଭଲ୍ କାମ୍ ମାନେ ବି ହେସି। ସକାଲୁ ସକାଲୁ ମୁଇଁ ଇଏ ସାଇମନ୍ ଖାଉଥିଲା ବିସ୍କୁଟ, ସେନୁ ଦୁଇଟା କେତେ ଖାଇ ଦେଇଥିଲି। ଆଜ୍ ଆମେ ବ୍ରେକଫାଷ୍ଟ ବି ନି କରି, ନି ବନେଇ। ମୁଇଁ ଏଖେନ୍ ଯାଏ ବି ଲଞ୍ଚ ନି ହେ ରେଡି କରେ, ତ ସେଇ ଭିତରେ ଏଖେନ୍ ମୁଇଁ ଇ ଗୁରସଟା ବି ଟିକେ ପିଇଦେମି କହୁଛେଁ ଏଇଟା। Our hearts beat to the city streets. We began to feel the fire. We rise like tall buildings as the chemicals, they take us higher. The night's young and it's just begun. ଲଞ୍ଚରେ ଆଜ୍ ମୁଇଁ ବଟର୍ ପନିର୍ ବନାବି କହୁଛେଁ। ତ ଇନେ ମୁଇଁ ବଟର୍ ପନିର୍ ବନାବାର୍ ଲାଗିନ୍ ସବୁ ଇନେ କାଟି ଦେଇଛେଁ, ପିଆଜ୍, ଅଦା, ଲେସୁନ୍, ଆଉ ଇଟା ମଗଜ ଆଉ କାଜୁ ବତରେଇ ଦେଇଛେଁ ଟିକେ। ମାନେ କାଜୁ ବେଶୀ ନି ଥାଇ ବେଲେ ଇଟା ମୁଇଁ ମଗଜଟା ବେଶୀ ଦେଇଛେଁ। ଆଉ ଏନେ ଟମାଟର ଦୁଇଟା କାଟି ଦେଇଛେଁ। ଆଉ ଇଟା ଦୁଇ ଜଣ ଖାଏମୁ ଲେଖେନ ଇ ପନିରଟା, ହେଇ ହିସାବରେ ବାହାର କରିଦେଇଥିଲି। ଆଉ ଇଟା ବଟର ପନିର, ସେଇଥିଲାଗି ଇଟା ବଟର ଗୁଟେ ଅଛେ, ଇଟା ନି ବାହାର କରିଥିଲି। ଇଟା କିନା ହେଇକିରି ରଖା ହେଇଥିଲା ଫ୍ରିଜ୍ ନେ, ଇଟା ଆଜ୍ ବାହାର କରୁଛେଁ। ତ ଏଖେନ୍ ବନାବି ବଟର ପନିର। ଇ ପନିରକେ ତ ଫ୍ରାଏ ନି କରେ, ଇଟାକେ ମୁଇଁ ଡାଇରେକ୍ଟ ନ ସେ ମସଲା କଷିକିନା ସେଥି ଦେଇଦେବି କହୁଛେଁ କଞ୍ଚାନ। ଆଉ ଫ୍ରାଏ ବି କରିକିରି ଦେସନ୍ ଯେ ମୁଇଁ ଫ୍ରାଏ ନି କରେ, ଡାଇରେକ୍ଟ ଦେଇଦେବି। ଗରମ ହେଇଗଲାନ, ଇନେ ମୁଇଁ ଖାଲି ଗୁଟେ ନ ମର୍ଚି ଦେବି। As she puts her hand in mine. We wanna chase the night, wanna dance to the light, pull the stars from the sky just to ଏଇଟା ଟିକେ ଲାଲ ହେଇଗଲାନ, ତ ଏଖେନ୍ ମୁଇଁ ଏନେ ଟମାଟର ଦେଇଦେବି। ଆଉ ଯେନ୍ ଇଟା ବତରେଇଥିଲି, ଇ କାଜୁ ଆଉ ମଗଜ, ଇଟାକେ ବି ଦେଇ ଦେଇଛେଁ। ଏ ସବୁକେ ଦେଇକରି ଟିକେ ଭାଜିଦେବି। ଇଟାକେ ବେଶୀ ରାନ୍ଧବାର୍ ନି ନା, ଇଟାକେ ମୁଇଁ ଜଷ୍ଟ ଟିକେ ଟିକେ ଘାଣ୍ଟି ଦେବି, ଆଉ ଇଟାକେ ଫେର୍ ଥଣ୍ଡା କରିକରି ଗ୍ରାଇଣ୍ଡିଙ୍ଗ କରିଦେବି। ଏଇଟା ହେଇଗଲାନ। ଜଷ୍ଟ ଇ ଟମାଟରଟା ଆଉ ଟିକେ ଟିକେ ସିଝିଗଲେ ଇଟାକେ ବାହାର କରିଦେବି। ଇଟା ଆମର ହେଇଗଲାନ ରେଡି। ଆଉ ଇଟାକେ ଏଖେନ୍ ମୁଇଁ ବାହାରେ ପ୍ଲେଟ୍ ନେ ରଖିଦେବି, ଆଉ ଇଟାକେ ଟିକେ ଥଣ୍ଡା କରିଦେବି, ଆଉ ତାପରେ ଗ୍ରାଇଣ୍ଡିଙ୍ଗ କରବାର ଅଛି। ଟିକେ ଭଲସେ ଥଣ୍ଡା କରିକିରି କରିଦେଲେ ନା ମାନେ ଭଲ୍ ଗ୍ରାଇଣ୍ଡିଙ୍ଗ ହେବା, ନାହେଲେ ସେ ଆପଣମାନେ ଯଦି ପୁରା ଗରମ ଗରମ ସେନେ ଗ୍ରାଇଣ୍ଡିଙ୍ଗ କରିଦେବେ ହେଲେ ପୁରା ସବୁଆଡ଼େ ଛିଟକି ଯିବା, ମାନେ ସେ ତାର ଯେନ୍ ଇଏ ଖାପନି ଥିସି କେଁ ଗ୍ରାଇଣ୍ଡରର, ହେଟା ପୁରା ଉଛଲି ଯିବା ଆଉ ସବୁଆଡ଼େ ଛିଟକି ଯିବା। ମୋର୍ ମସଲାଟା ଇନେ ଥଣ୍ଡା ହେଇଗଲାନ, ଏଖେନ୍ ଇନେ ମୁଇଁ ଗ୍ରାଇଣ୍ଡର ଜାର୍ ଥି ଇଟାକେ ଦେଇଦେବି। ସାଇମନ୍ ଇ ଘରେ ଶୁଇଛେ, ହେଲେ ଇ ଗ୍ରାଇଣ୍ଡରର ଇଏ ଆବାଜ ଶୁନବା ହେଲେ ଫେର୍ ଉଠି ଯିସି, ତ ଇଟାକେ ମୁଇଁ ଇନେ ଖାପୁଛେଁ। ଯେନ୍ କଢ଼େଇ ଥି ସେ ମସଲା ଗୁଡ଼ାକେ ପାକ୍ କରିଥିଲି, ସେଇଥିନ ଇ ତେଲ୍ ଦେଇ ଦେଇଛେଁ, ଏଇ କଢ଼େଇ ଥିନ। ଆଉ ଇଟା ଏଖେନ୍ ମୁଇଁ ବଟର୍କେ ଡାଇରେକ୍ଟ ପକାଲେ ତ ମାନେ ଇଥି ପୋଡ଼ି ଯିବା, ତ ଟିକେ ମୁଇଁ ତେଲ୍ ଦେଇ ଦେଇଛେଁ, ତାର ଉପରେ ଏଖେନ୍ ବଟର୍ ଦେଇଦେବି। ଇନେ ବଟର୍କେ ବେଶୀ ପୁଡ଼ାବାର୍ ନି ନା, ଏଇ ଯେନ୍ ମସଲାଟା ମୁଇଁ ଇନେ ବନେଇଥିଲି, ହେଟାକେ ଏଖେନ୍ ଇନେ ଢାଲି ଦଉଛେଁ। ଏଟାକେ କମ୍ ଆଞ୍ଚ ଥି ଏଖେନ୍ ଟିକେ ଇଏ ଅଛେ, ଘାଣ୍ଟବାର୍ ଅଛେ। ଇନେ ମୁଇଁ ମସଲା ଥି ବେଶୀ କିଛି ନି ନେଇ, ଇନେ ମୁଇଁ କାଶ୍ମୀରୀ ଲଙ୍କା ନେଇଛେଁ, ହଲ୍‌ଦି ନେଇଛେଁ, ଆଉ ଟିକେ ସବଜି ମସଲା ନେଇଛେଁ। ହେ ସବଜି ମସଲା ଥି ତ ସବୁ ଜିରା ଧନିଆ ସବୁ ମିଶିକିରି ଥିସି। ଆଉ ମୋର୍ ପାଖେ ଜିରା ଧନିଆ ବି ନି ଥାଇ ବେଲେ ମୁଇଁ ହେଟା ନି ଦେଇ, ହେ ସବଜି ମସଲା ହେ ତିନିଟା ଖାଲି ଯାହା ଦେଇଛେଁ, ଆଉ ନୁନ୍ ଟିକେ ଦେଲି, ମାନେ ସ୍ୱାଦ ହିସାବରେ। ଆଉ ଇନେ ମୁଇଁ ଚିନି ବି ଟିକେ ଦେଇଥିଲି, କିନ୍ତୁ ଚିନିଟା ନି ଦେଖେଇ ପାରଲି। ଏନ୍ତା ଇଏ ଜିନିଷ୍ ଗୁଡ଼ା ଟିକେ ଚିନି ଦେସନ୍, ଦେଖିଥିବେ ସେ ରେଷ୍ଟୁରାଣ୍ଟ ଇଏ ଗୁଡ଼ା ଥି, ମାନେ ତାଙ୍କର୍ ଯେନ୍ ଦେସନ୍ ଯାହା ବି ଖାଇବାଟା, ହେନେ ଟିକେ ଟିକେ ମିଠା ଲାଗୁଥିସି, ହେଇଟା ଇ ଚିନିଟା ମାନେ ଦିଆ ହେଇଥିସି ଟିକେ। ତ ଆଦେ ଇନେ ମୁଇଁ ସବୁ ମସଲା ପାକ୍ କରିକିରି ଇନେ ପନିର୍ ବି ଇଟା ଏଖେନ୍ ଦେଇଦେଲି। ଇନେ ଆମର୍ ପନିର୍ ବି ଦେଖୁନ୍ ପୁରା ରେଡି ହେଇଗଲାନ, ତେଲ୍ ବି ମାନେ ତାର୍ ବଢ଼ିଆ ସେ ଭାଜି ହେଇକିରି ଉପରେ ବି ଦେଖା ଯାଉଛେ। ଆଉ ଦେଖୁନ୍, ଇଟା ଆମର୍ ଫାଇନାଲ୍ ପନିର୍ଟା କେନ୍ତା ବନିଛେ। Our hearts beat to the city streets. We began to feel the fire. We rise like tall buildings As the chemicals, they take us higher. The night's young, it has just begun. As she puts her hand in mine. We wanna chase the night, wanna dance to the light, pull the stars from the sky, just two hearts running wild. Never sleep, never stop. As we shout from the top, we're gonna, we're gonna be two hearts running wild. Now the morning is the afternoon. We lay awake in bed. The laughs so loud as the hours pass. We're gonna do it all again. କେନ୍ତା ଲାଗୁଛେ ଦେଖ ଚାଖିକିନା, କେନ୍ତା ଲାଗୁଛେ? ବଢ଼ିଆ ହେଇଛେ। ହାଁ? ବଢ଼ିଆ ହେଇଛେ। ବଢ଼ିଆ ହେଇଛେ। କି ଗୁଲ୍ ହେଇକି ଦିଶୁଛେ। ଗୁଲ୍ ହେଇକି ତ ନି ଦିଶବା। ଏ ଭଗବାନ। ଦିଶବାର୍ ଥି କେନ୍ତା ଦିଶୁଛେ, ଲେକିନ୍ ଟେଷ୍ଟ ଭଲ୍ ଲାଗୁଛେ, ନି କେଁ? ଏନ୍ତା ତ ବନେଇଥିସୁନ୍, ଉପରେ କାଏଁ କାଏଁଟା ଛିଟକେଇ ଦେଇଥିସୁନ୍। ନି କେଁ? ବେଲେ ଟିକେ। ମୋର୍ ଭିଡିଓଟା ଆପଣମାନକୁ କେନ୍ତା ଲାଗୁଛେ, କମେଣ୍ଟ କରବେ। ଯଦି ଭଲ୍ ଲାଗୁଛେ ହେଲେ ମୋର୍ ଭିଡିଓକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ମାନେ ନୂଆ ଆସିଛନ୍, ମୋର୍ ଭିଡିଓକେ ନୂଆ ଦେଖୁଛନ୍, ସେମାନେ ପ୍ଲିଜ୍ ମୋର୍ ଭିଡିଓକେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ। ଆଉ ଇ ଭିଡିଓଟା ମୁଇଁ ଇନେ ଶେଷ କରୁଛେଁ। ଆପଣମାନକର୍ ସାଙ୍ଗେ ଦେଖା ହେମା ନେକ୍ସଟ ଭିଡିଓରେ। ବାଏ।